ପଲେଇ ଗଲା କେ? ଗଲା, ଗଲା। ହଉ, ଠିକ୍ ଅଛେ। ରୋଲକଲ୍ ଡେରି ହେବା କହିଯିବା। ହଁ, ହଁ। ଭାଇ, ଟିକେ ଉଠ ତ। କାଣା ଆଜ୍ଞା, କେତେ କେତେ ରେଟ୍ ଚାଲିଛେ? 50 ଟଙ୍କା, ଇଆଡ଼େ 20 ଟଙ୍କା। ଓ, 20। 20, 20, 20, ଚାରିଟା 20। 20, 20। ଠିକ୍, ଠିକ୍, ଠିକ୍। ବହୁତ ବହୁତ ଶସ୍ତାରେ ତ ମିଲୁଛେ। ହଁ, ହଁ। ଏଇ ଚୁଡ଼ି 50। ଦେଖି ପାରୁଥିବେ କେତେ ସୁନ୍ଦର ମଜବୁତ ହେଇଛେ। निकाल भी नहीं पाएंगे। ତ ଆମର୍ ସାର୍ ଏଦେ ଅଛନ୍, ଏଇଟା ଚୁଡ଼ି ଦେ 50 ଟଙ୍କା। ଆମର୍ ସାର୍ କେ ବି ଦେଖି ପାରୁଥିବେ। ଏଇଟା ହଉଛେ 50। କେତେ ମଜବୁତ ଆମର ଚୁଡ଼ି ଅଛେ। ଏପଟେ ବି ସାର୍ ଅଛନ୍। ହଁ, 20 ଟଙ୍କା। 20 ଟଙ୍କା। ଚାରିଟା 20। ଦେଖି ପାରୁଥିବେ ଆମର ସାର୍। 20, 20, 20, 20। ହଁ, ଏଇଟା ହଉଛେ 20। ଆରେ, ଏଇ ସେଟ୍ କେତେ ସାର୍? ଏଇଟା? ହଁ। 300, 300। 300? ହଁ। ହଁ, ଦେଖି ପାରୁଥିବେ, ଏଇଟା ବି 300, 300ରେ ଦଉଛନ୍। ଆମର ସାର୍ କେ ବି ଦେଖି ପାରୁଥିବେ। ହଁ। ଆରୁ ପୁରା ମଜବୁତରେ ଟିକେ ଚୁଡ଼ି ମାନେ ବି ଏଇଟା 20 ଟଙ୍କା। ପୁରା 20 ଟଙ୍କାରେ ଗୁଟେ ସେଟ୍। ଚାର୍ ସେଟ୍ ମିଲୁଛେ। ହଁ, ହଁ, ହଁ। କାଣା ଦା, ଭଲ୍ ତ? କାଣା ଯମରାଜାର ଷ୍ଟାଇଲ ମାରିଛ ଯେ, ଭଲ୍ ଅଛ କେଁ? ହାଁ? ଓ ଦା, ଯମରାଜାର ଷ୍ଟାଇଲ ମାରିଛ ଯେ, ଭଲ୍ ଅଛ ତ? Okay, okay. ତ ଚାଲନ୍ ଟିକେ ଆମେ ସିଆଡ଼େ ଟିକେ ବୁଲି ଯିମା। ଦେଖି ପାରୁଥିବେ ଛୋଟ୍ ଛୋଟ୍ ଲୋକ୍ ମାନେ ଖେଲବାଟା ମାନେ ବସବାଟା ମାନେ ସବୁ ଅଛେ। ସିଆଡ଼େ ଟିକେ ବୁଲି କରି ଆସ୍ମା। ଟିକେ କେତେ ମସ୍ତ ଦିଶୁଛେ, ତ ଯିମା ଟିକେ ବୁଲି। ବଞ୍ଚିତ ହେବେ। ଆପଣ ମୁଦି ପିନ୍ଧିବା 21 ଦିନ ଭିତରେ ଆପଣଙ୍କ କାମ କାର୍ଯ୍ୟକାରୀ ନ ହେଲେ ଆପଣଙ୍କ ଟଙ୍କା ଫେରସ୍ତ କରାଯିବ। ଏହି ମୁଦି ସହ ଜୀବନକୁ ସୁଖ ଶାନ୍ତିରେ ବିତାନ୍ତୁ। ଏହି ମୁଦିର ଉପକାରିତା: ଭାଇ ଭାଇ ଭିତରେ ଦ୍ୱନ୍ଦ୍ୱ ଥିଲେ କୋର୍ଟ କଚେରୀ ମକଦ୍ଦମାରେ ବିଜୟୀ। କାଣା ଦା, ଇନ କାଣା ଶସ୍ତା ଅଛେ କି କେନ୍ତା ଏ? ଶସ୍ତା ନାଇଁ। ଖୁବ୍ ଲୋକ୍ ଅଛନ୍ ଯେ। ବହୁତ ଦାମ। ବହୁତ ଦାମ? ହଁ, କେତେ କେତେ ଦାମ ଦା? ବହୁତ ଦାମ। ବହୁତ ଦାମ ବେଲେ କେତେ? ପୁରା ସୁନା ଦାମ ହେ। ସୁନା ଦାମ ହେ? ବେଲେ କାଣା 60-70 ହଜାର କି କେନ୍ତା ହେ? ହେନ୍ତା ହେ? ଆପଣଙ୍କର ଏନେ ଟିକେ ଦେଖନ୍ ନ ଦା। କେନ ଦେଖମି ହୋ? କ୍ୟାମେରା ବାଟେ ଟିକେ। କଲା ଲୋକ କେନ ଦେଖମି? ଓ, କଲା ଲୋକ, କଲା ଗୋରା ସବୁ ଦାଦା। କଲା କଲା ଥିଲେ ଯେ କୃଷ୍ଣ ବାବୁର କାଣା ଧଲା ହେଇଗଲା ତାକି? ସେଇଟା ଠିକ୍ ଅଛି। ଠିକ୍, ଠିକ୍। ତ ଇଆଡ଼େ ଟିକେ ଦେଖମା ତ, ଆମର ପିଅଲପଡ଼ା ନାଟ୍ ଆସିଛେ, ପୁରା ଜୋରସୋରରେ ହେବା ବୋଲି କରି ଟିକେ ସେଟିଂ ଫେଟିଂ ଟିକେ ଚାଲିଛେ। ଦେଖି ପାରୁଥିବେ, ସେଟା ଆମର ସମଧି ଗୋଟେ ଉପର ଆଡ଼େ ଟିକେ ଠକୁଛତ୍, କେନ୍ତା ସେଟିଂ ହେଇଛେ ବୋଲି କରି। ତ ଟିକେ ଦେଖମା କାଣା ହଉଛେ ଯେ, ଆମର ପିଅଲପଡ଼ା ନାଟ୍ କେନ୍ତା ଭଲ୍ ହଉଛେ ଯେ, ସକାଲ ବେଲେ ଟିକେ ଦେଖବ। ଟିକେ କେତେ ମଜବୁତ, ଟିକେ ସଜାସୁଜି ଟିକେ ଚାଲିଛେ। ତ ଦେଖମା କାଣା ହଉଛେ ଯେ, ଆର୍ ବି ଅନେକ ପ୍ରକାର ଜିନିଷ୍ ମାନେ ଅଛେ। ତ ଚାଲନ୍ ଟିକେ ଦେଖମା, ସିଆଡ଼େ ଟିକେ ଅଛେ, ଚାଲ ସିଆଡ଼େ ସେଟା ଟିକେ କାଣା ଯେ ଦେଖମା ଟିକେ। ଏବେ ଆମେ ଆସି ଯାଇଛୁ ଆମର ଇ ପାଖକେ ଟିକେ। ଦେଖ କାଣା ଖେଲ୍ ଖେଲୁଛନ୍ ଆମର ଦାଦା ଟିକେ। ଏ ବାବୁ, ଏ ବାବୁ, ବଡ଼ ଘରେ ଅଛି। ଦେଖି ଦେଖ କାଣା ହେଇଛେ। ନମ୍ବର କେନ୍ତା ପକା ଯାଏସି ଟିକେ ଦେଖବା, କାଣା ହେସି ଯେ। ହେଲା କେଁ? ମାର, ତମେ ମାର। ଆସିଲେ କେଁଟା? ପାଞ୍ଚ, ପାଞ୍ଚ।